ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ହେଇକି ଥିବେ, ମସ୍ତ ହେଇକି ଥିବେ। ତ ଯଦି ଭଲ୍ ଅଛନ୍ ବୋଇଲେ ସବସ୍କ୍ରାଇବ୍ ଟିକେ କରିଦେଇଥିବ, ଆର୍ ଯଦି ମୋର୍ ଭିଡିଓଟା ଭଲ୍ ଲାଗୁଥିବା ବୋଇଲେ ସେୟାର ବି ଟିକେ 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 କରିଦେଇଥିବ। ତ କାଣା କହବାର୍ ଲାଗି ଚାହୁଁଥିଲି, ଦେଖ, ଯେନ୍ତା ହେଲେ ବି କିନି ସବସ୍କ୍ରାଇବ୍ ଟେ ଗୁଟେ କରି ହିଁ ଦେଇଥିବ, ହେଲା। ମୁଇଁ ନି ଜାନେ ଛୋଟ୍ ବଡ଼୍ ଯେନ୍ତା ବି ହେଇଥିବ, ବାକି ସବସ୍କ୍ରାଇବ୍ ଟେ କରିଦେଇଥିବ। ତ ଇଟାର୍ କଥା ତ ବିଲକୁଲ ଇଗ୍ନୋର ହିଁ ମାରିଦିଅ। ଆର୍ ମତେ ଯିବାର ଅଛେ ଆମର୍ ଗାଁ, ତ ମୁଇଁ ପେକିଂ କରବାର୍ ଲାଗି ମନ୍ ବନେଇଥିଲି, ଲେକିନ୍ ସେତେବେଲକେ ଲାଇଟ୍ ବି ପଲେଇ ଯାଇଥିଲା। ଆର୍ ଇ 2 ଦିନ କିନି ମତେ ଲାଗୁଛେ 1 ଇଞ୍ଚ କମିଛେ ବାକି ତ ନାଇଁ କହନା ରେ ବୁଆ। ମୁଇଁ ଆର୍ ଘୁଡ଼ା ଉପରେ ଯେନ୍ ଠିଆ ହେଇଛି ନାଇଁ କହନା, ମାନେ 1 ଇଞ୍ଚ କମି ଯାଇଛେ ବୋଲିକରି। ଦେଖ ଫେର୍ ପିଲେ, ଦେଖ, ଦେଖ, ମୁଇଁ କିନି ଢିଲା ଢିଲା ଡ୍ରେସ୍ ପିନ୍ଧସି ବୋଲିକରି ମୁଟି ନାଇଁ ବଲବ ମତେ ଯେ, ମୁଇଁ ଫେର୍ ବି ପାତଲା ଅଛେ। ଦେଖ ପୁରା କେତେ ପାତଲା ହେଇଗନା ରେ ମୁଇଁ, ସତକେ ସତ୍ ଲାଗୁଛେ ହେନ୍ତା ହେନ୍ତା ବାଗି। ना लग जाए जानू, दिल ये घबराए सानू। ପାଏନ୍ ଟିକେ ନେସି, ଚାହା ଟିକେ ବନାମି, କାଣା ଟିକେ ଖାଏମା, ତାପରେ ଫେର୍ ପ୍ୟାକିଂରେ ଲାଗମି, ଜଲ୍ଦି ରନ୍ଧାବଢ଼ା ଷ୍ଟାର୍ଟ କରିକିରି। କେତେଲେ ଯିବାର ଅଛି ଗାଁ। मेरे को पता है, एक दिन पहले सोचती हूँ कि ମୁଇଁ ଆର୍ ନାଇଁ ବନା ହେନା ଭିଡିଓ, ଆର ଦିନ ସକାଲ କିନି ମୋର୍ ଭିଡିଓ ବନାର ହିଁ ଆରମ୍ଭ ହେସି। ମାନେ ଯାହାର ମୋର୍ ଏନ୍ତା ଗୁଟେ ଲତ ଲାଗି ଯାଇଛେ, ନା ମୁଇଁ ଛାଡ଼ି ପାରୁଛେଁ, ନା ମୁଇଁ ଧରି ପାରୁଛେଁ। ଏଟା ସେ ବିହା ହେଲା ପରେ ସେ ଲଭ୍ ହେଲା ବାଗି କଥା ଏ। ଯେନ୍ତା ଲୋକ୍ ବିହା ବରପନ୍ ହେଇ ସାରଲା ପରେ ଯଦି ଅଲଗା କାହାକେ ଭଲ୍ ପାଏଲ, ନା ତାହାର୍ ନିକେ ଯାଇ ପାରବ, ନା ତାହାର୍ ବିନା ରହି ପାରବ। ମୋର୍ ହେଇ ଆଦତ୍ ଏବେ, ନା ମୁଇଁ ଭିଡିଓ ଛାଡ଼ି ପାରୁଛେଁ, ନା ମୁଇଁ ଭିଡିଓ ବିନା ରହି ପାରୁଛେଁ। ମୋର୍ ଲାଇଫ୍ରେ ଆର୍ କିଛି ନାଇଁ ନା ବାଗି ଲାଗ୍ସି। ମୁଇଁ ଭିଡିଓ ଲାଗି ଆର୍ ଭିଡିଓ ମୋର୍ ଲାଗି। ଆମେ ଦୁଇ ଜଣ ଦୁଇ ଜଣଙ୍କର ଲାଗି ଦୁନିଆରେ ଚଲୁଛୁଁ। ଆର୍ ମୁଇଁ ଭିଡିଓକେ ଭଲ୍ ପାଏସି ଆର୍ ଭିଡିଓ ମତେ ଭଲ୍ ପାଏସି। ଓହୋ, ପାଏନ୍ ନେମା ଚାଲ। ବେଶୀ ରୋମାଣ୍ଟିକ୍ ରୋମାଣ୍ଟିକ୍। କିନି ଖୁବ୍ ଟେ କାମ୍ ଥିସି, ସେଦିନ ତମକେ ଅଲସ୍ ଲାଗୁଥିସି, ଆର୍ ତାର୍ ସାଙ୍ଗେ କିନି ଲାଇଟ୍ ବି ନାଇଁ ଥାଏ। ଆଜ୍ ମତେ ବି ବହୁତ ଟେ କାମ୍ ଅଛି, ଲେକିନ୍ ଆଜ୍ ଲାଇଟ୍ ମହାରାଜର ଦେଖା ଦର୍ଶନ ନାଇଁ ନା। କାମ୍ ନାଇଁ ଥିଲେ କେନ ଲାଇଟ୍ ବି ଥିବା? ହେଥିର୍ ଲାଗି ମୁଇଁ ବି ଭାବଲି ରାନ୍ଧି ପକାସି। ତ ମତେ କିନି ଜଣେ କମେଣ୍ଟ କରିଥିଲେ ଯେ, ପହେଲା ତ କହୁଛେଁ ମୁଇଁ, ଆପଣମାନେ କେବେ ଅନ୍ଧବିଶ୍ୱାସରେ ବିଶ୍ୱାସ କରସନ୍ କେଁ କହ? ମୁଇଁ ତ କରସି, ସେଟାକେ ଆପଣମାନେ ଅନ୍ଧବିଶ୍ୱାସ କହିପାରନ୍ କି ବିଶ୍ୱାସ କହିପାରନ୍। କାଏଁ ଯେ ଇ କଥାଟା କହୁଛେଁ, ମୁଇଁ ବତଉଛେଁ। ମୁଡ଼୍ ବାଟେ ଇଲାଇଚି ରଖଲେ କିଛି ଭଲ୍ ହେସି, କି ମୁଚିଲା ତଲେ ପଇସା ରଖଲେ କିଛି ଭଲ୍ ହେସି, ତେଜ୍ ପତରରେ ଆମେ ଯଦି ନମ୍ବର ଲେଖ୍ମୁ ବେଲେ ସେଟା କିଛି ଭଲ୍ ହେସି, କି ଆମେ ସକାଲୁ ଯେନ୍ ଗାଧେଇ କରି ଇତର୍ ଲଗାମୁ ବେଲେ କିଛି ଭଲ୍ ହେସି, କି ଆମର୍ ହାତ୍ରେ ମାନେ କିଛି ମାନେ ମନ୍ତ୍ର ଜପ୍ କର୍ମୁ ବେଲେ କିଛି ଭଲ୍ ହେସି। ଇ ଜିନିଷ୍ରେ ଆପଣମାନେ ବିଶ୍ୱାସ ରଖ୍ସନ୍ କି ନାଇଁ ଯେ କେଜାନି। ଗୁଟେ ଟାଇମ୍ ଥିଲା ମୁଇଁ ବି ବିଶ୍ୱାସ ନାଇଁ ରଖୁଥିଲି, ଲେକିନ୍ ଆଏଜକା ଡେଟ୍ରେ ମୁଇଁ ବିଶ୍ୱାସ କରସି। ଯେନ୍ତା ଦେଖ, ପଥରରେ କିନି ଦିଲ୍ ନାଇଁ ଥାଏ, ସେଟା ଧକ୍ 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 ନାଇଁ କରୁଥାଏ, ସେ ନିଶ୍ୱାସ ନାଇଁ ନଉଥାଏ, ଲେକିନ୍ ଆମେ ଗୁଟେ ପଥରକେ ଭଗବାନ ବୋଲି ମାନୁଛୁଁ, ବାଏଲ୍ ଦୁରା କୁପେଇ ଦଉଛୁଁ, ସେଥି ବି ପାଏନ୍ ରୁକୁଛୁଁ, ଭଗବାନ ଏ ବୋଲି ମାନୁଛୁଁ। ତ ଯେନ୍ ଜିନିଷ୍ ମାନେ ବି ଲୋକ୍ ଭିଡିଓ ବନାବାର୍ ଲାଗି ହଉ କି ଯାହା ବି ହଉ, କିଛି ଲୋକ୍ ଅନ୍ଧବିଶ୍ୱାସ କହେସନ୍, ମୁଇଁ ବି ହଁ ଇଟା ଫାଲତୁ ଜିନିଷ୍ ଏ ବୋଲେ, ଲେକିନ୍ ହେ ସବୁ ଜିନିଷ୍ କିନି ମୁଇଁ ବିଶ୍ୱାସ କରସି। ତ ମାନେ ଦେଖ, ଗୁଟେ ମନ୍ତ୍ର ଥିସି, ଇ ଆଙ୍ଗ୍ଠିରେ କରାଯାଏସି ସେଟା, ହେଁ, ମାନେ ଏନ୍ତା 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 କରିକିରି ସେ ମନ୍ତ୍ରଟା ଯଦି ପଢ଼ବ ବେଲେ କିନି ତମର୍ କିଛି ଦିନ ଭିତରେ ତମର୍ ପଇସା ଯାହିଁରୁ ବି ଆସବାର୍ ଥିବା କି ତମକେ ଗୋଲ୍ଡ ଘିନବାର୍ ଥିବା, ତମର୍ କିଛି ବି ପ୍ରୋବ୍ଲେମ୍ ପଇସା ବାବଦରେ ନେଇକେ ସେଟା ଠିକ୍ ହେସି। ମୋର୍ ସାଙ୍ଗେ ହେଇଛେ ଆରୁ ମୁଇଁ ସେ ଜିନିଷଟା କରିଛେଁ, ତିନ୍ ଚାର୍ ଥର ବି ଟ୍ରାଏ କରିଛେଁ। ଯେନ୍ତା କି ସେ କୃଷ୍ଣାୟ ବାସୁଦେବାୟ ହରୟେ ପରମାତ୍ମନେ, ଇ ଯେନ୍ ମନ୍ତ୍ରର ଜାପ୍ ତମେ ଯଦି ଦିନକ 108 ଥର କରବ, ତମର୍ ମନର ଶାନ୍ତି ହେବା, ତମେ ରିଲାକ୍ସ ହେଇପାରବ। ଇ ଜିନିଷଟା ମୁଇଁ କରିଛେଁ, ମୋର୍ ସାଙ୍ଗେ ହେଇଛେ। ମୁଇଁ ବହୁତ ସାରା ଏନ୍ତା ରେମିଡି ମାନେ ଟ୍ରାଏ କରିଛେଁ, ତ ମୋର୍ ସାଙ୍ଗେ ହେଇଛେ, ତ ମୁଇଁ ସେ ଜିନିଷ୍ରେ ବିଶ୍ୱାସ ରଖ୍ସି। ହେଥିର୍ ଲାଗି ସବୁଦିନ ଗାଧି ସାରିଲା ପରେ ମୁଇଁ ଇତର୍ ଲଗାସି। ତମର୍ ଦେହରେ ଯଦି ଭଲ୍ ବାସ୍ନା ଆସୁଥିବା, ତମକେ ବି ପଜିଟିଭ୍ ଫିଲ୍ ହେଉଥିବା, ସେଥିର୍ ଲାଗି। ଆକ୍ଚୁଆଲି ମୁଇଁ ସବୁ ଜିନିଷଟା ନାଇଁ କହିଲେ କିନି ମତେ ନାଇଁ ଜିରେ, ତ ମୁଇଁ କହିଦେସି। ଲେକିନ୍ କିଛି ଲୋକର୍ ନଜର୍ ବି ଲାଗ୍ସି ମତେ। ବୁହେନ୍, ତମର୍ କ୍ୱେଶ୍ଚନ୍ ଆନ୍ସର୍ ମିଲି ଯାଇଥିବା ଯେ ମୁଇଁ ଗାଧି ସାରିଲା ପରେ କାଣା ଲଗାସି। ମୁଇଁ ଟିକା ଲଗାଲା ବେଲେ ବି ମନ୍ତ୍ର ଜାପ୍ କରସି, ମୁଇଁ ସିନ୍ଦୁର ଲଗାଲା ବେଲେ ବି ମନ୍ତ୍ର ଜାପ୍ କରସି। ମୁଇଁ ମାନେ କାଣା କହେମି ଆରୁ, ମୁଇଁ ହର୍ ଏକ୍ ଜିନିଷ୍ କିନି ବାସ୍ତୁ ହିସାବେ ଆଜକାଲ୍ ଚଲୁଛେଁ। ମାନେ ଯେନ୍ ଏକ୍ ଦିନ୍ ମାନେ ଭିଡିଓରେ ଆସିକରି କହିଥିଲା ଯେ ମୁଇଁ ଭଗବାନ ଉପରେ ବିଶ୍ୱାସ ନା ରଖେଁ, ଭଗବାନ ବୋଲି କିଛି ହେ ନାଇଁ ନା, ସେ ଆଜ୍ ସେ ସବୁ ଜିନିଷ୍, ମାନେ ଆମେ ଯେନ୍ ଜିନିଷ୍କେ ନେଇକରି ଘମଣ୍ଡ କରସୁଁ କିନି, ମୁଇଁ ମୋର୍ କଥା କହୁଛେଁ, ମୁଇଁ ଲୋକର୍ କାହାର କଥା ନାଇଁ କହେ, ସେ ଜିନିଷ୍ଟା ଭଗବାନ ତମର୍ ଭାଙ୍ଗି ଦେବା। ମତେ କିନି ତୁଇ ବିଶ୍ୱାସ ନାଇଁ କରୁଛୁ, ମୋର୍ ଉପରେ ତୋକେ ବିଶ୍ୱାସ କର ବୋଲେ ମୁଇଁ ତତେ ବାଧ୍ୟ କରିଦେମି ବାଲା ଜିନିଷ। ଆଏଜ୍ କା ଡେଟ୍ରେ ମୁଇଁ ବିଶ୍ୱାସ କରସି ଭଗବାନ ଅଛି ବୋଲିକରି। ତ ମୁଇଁ କିନି ମୋର୍ ସେତେବେଲେ ପାତଲା ଥିନି, ତ ମୁଇଁ ବହୁତ ରୁବାବ୍ ଦେଖାଏଁ ଯେ ମୁଇଁ କେତେ ଫିଟ୍ ଅଛେଁ, ଆରୁ ମୁଇଁ ଦୁଇଟା ଛୁଆର୍ ମା ବାକି ନାଇଁ ଦିଶବାର୍। ତ ଯେନ୍ ଜିନିଷ୍କେ ନେଇକରି ମୁଇଁ ବେଶୀ ରୁବାବ୍ ଦେଖୁଥିନି, ସେ ଜିନିଷ୍ଟା ଝଡ଼ିଗଲା। କାଣା କହେମି ଆରୁ? ତ ହେଥିର୍ ଲାଗି ମାନେ ମୁଇଁ କିନି ମତେ ଦେବ୍ ଯଦି କେବେ କହେବେ, ପେଟ୍ ଦେଖଉଛୁ କାଁ କାଜେ, ପେଟ୍ ଦେଖେଇକରି ଭିଡିଓ ବନଉଛୁ କାଁ କାଜେ, ପେଟ୍ ତୋର୍ ଦିଶୁଛେ, ତୋର୍ ପିଠି ଦିଶୁଛେ, ଅଣ୍ଟା ଦିଶୁଛେ, ତ ମୁଇଁ କହେମି ଯେ କି ହଁ, ତ ମୁଇଁ ଦୁଇଟା ଛୁଆ ହେଲା ପରେ ବି କେତେ ଫିଟ୍ ମେଣ୍ଟେନ୍ ହେଇକରି ଅଛେଁ, ତ କାଏଁ ଯେ ନାଇଁ ଦେଖାମି, କାଏଁ ଯେ ନାଇଁ ଦେଖାତି, ତମେ କାଏଁ ଯେ କହେତ? ତ ଇ ଜିନିଷ୍ଟା ନା ଲୋକ୍ କାଣା କହେମି ଆରୁ? ତ ହେସି। ମୁଇଁ କିନି ଇ ଯେନ୍ ଚାଉଲ୍, ଇ ଚାଉଲ୍କେ ନେଇକରି ବି ଦିନେ ବି କହିଥିଲି ଯେ ଆମର୍ ଘରେ କିନି ଚାଉଲ୍ର କମି ନାଇଁ ନା। ଏନ୍ତା ଗୁଟେ ଦିନ୍ ଆସ୍ଲା ଯେ କିନି ମାନେ ଇ ଚାଉଲ୍ ମୁଠି ମିଲବାଟା ବହୁତ ମୁସ୍କିଲ୍ ଥିଲା। ଆସିଛେ ମୋର୍ ଜୀବନରେ, ମୁଇଁ ବହୁତ ଉତାର୍ ଚଢ଼ାବ୍, ବହୁତ ତଲ୍ ଉପର୍ ଦେଖିଛେଁ। ହେଥିର୍ ଲାଗି ମୁଇଁ କିନି ଆଏଜ୍ କା ଡେଟ୍ରେ କାହାକେ ବି ନାଇଁ କହେ ରେ ବୁଆ। ମୁଇଁ କିନି ଭଲ୍ ହିସାବରେ ବୋଲ ତ, ହେନ୍ତା ମୋର୍ ମନ୍ ଭିତରେ କାହାର୍ ଲାଗି କୁଟ୍ କପଟ୍ ନାଇଁ ନା। ଜଣେକେ କିନି ମୁଇଁ କହିଥିଲି ଯେ, ବୁଆ, ତମକେ କେନ୍ତା ପିଟା ମରା କରସନ୍ ଯେ, ଆମର୍ ଇମାନେ ତ ମତେ ପିଟନ୍ ବି ନାଇଁ ବୋଲି। ଦିନେକ୍ ଲାଗି ମତେ ହାତ୍ ଉଠାଲେ। ମୁଇଁ କିନି ଲୋକକେ କହିଛେଁ ଯେ ତମର୍ ବର ତମକେ ଏନ୍ତା କରୁଛେ ଯେ ମୋର୍ ହେଲେ ତ ମୁଇଁ ସିଧା ମାନେ ଛାତିରେ ଚଢ଼ି ଦେତି ଆର୍ ମାରି ଦେତି ପୁରା ଏନ୍ତା। ମତେ ବି ଦିନେ ବି ହେନ୍ତା କହିଛନ୍। ମାନେ ଲୋକ ହସିଆ, ଲୋକ ଲଜ୍ଜା, ଏସବୁ ଜିନିଷ୍। ମତେ ବି କିନି ସେମାନଙ୍କର ସେ ଦୁଃଖକେ ସେତେବେଲେ ମତେ ଖୁବ୍ ସରାସି। ମୋର୍ ସାଙ୍ଗେ ବି ଇ ଜିନିଷ୍ଟା ତାକର୍ ସାଙ୍ଗେ ବିତୁଥିଲା ଯେ ମତେ କେତେ ଖରାପ୍ ଲାଗୁଥିଲା, ଆଜ୍ ମୋର୍ ସାଙ୍ଗେ ବିତୁଛେ ବେଲେ ମୁଇଁ କିଛି କରି ନାଇଁ ପାରୁଛେଁ ବୋଲି। ହେସି ହେନ୍ତା। ତମେ କାହାକେ ଭଲ୍ ୱେରେ ବି କହିଥିବ ବେଲେ ବି ତମକେ ଫିରବା। ତ ବହୁତ ଗୁଲଗୁଲା ଲାଗେ ସେତେବେଲେ ବଲ ତ, ବହୁତ ଗୁଲଗୁଲା ଲାଗ୍ବା। ମୁଇଁ କିନି ଶାଗ୍ ତୁନ୍ ମାନେ ବି ଦେମି, ତମେ ନିଅ ଗୋ ରାନ୍ଧବ ବୋଲିକରି। ତ ସେ ବେଲେ ପୁରା ଏତେ ଖରାପ୍ ହାଲତ୍ରେ କିନି ମୁଇଁ କାଣା କହେମି, ତ ମତେ ବହୁତ ଖରାପ୍ ଲାଗେ ଯେ ତମର୍ ବର ତମକେ ଏନ୍ତା କେନ୍ତା କରିପାରୁଛନ୍ ଗୋ, ତମେ କାଏଁ ଯେ ସହୁଛ, ତମେ କାଏଁ ଯେ ଏନ୍ତା। ଗୁଟେ ଦିନ ଆସ୍ଲା ମୁଇଁ ବି ସେ ଜିନିଷ୍ଟା ଦିନ ଲାଗି ବି ସହେନି। କାଏଁ କହେବ? ଅଣ୍ଡା ଟିକେ ସିଝେଇ ଦେଇଛେଁ, ଇନ ଭାତ୍ ଟିକେଟା ବସେଇଛେଁ। ଲାଇଟ୍ ଆସ୍ଲା ପରେ ଯାଇକରି ଯାହା କଥାବାର୍ତ୍ତା, ଯାହା ବି ଜୁଗୁରା ଜୁଗୁରି କାମ୍ କରମି। କାହାର ଭଲ୍ ବି ଚିନ୍ତା ନାଇଁ କରବାର୍ କଥା, କାହାର ଖରାପ୍ ବି ଚିନ୍ତା ନାଇଁ କରବାର୍ କଥା, ମୁଇଁ ଏନ୍ତା ବୋଲସି। ନିଜର୍ ବସ୍ ଜୀବନ ଜିଅ, ମସ୍ତ ରହ, ଖୁସ୍ ରହ। ମୁଇଁ ଯେତେ ଲୋକକେ ହେଲ୍ପ କରିଥିଲି, ମୁଇଁ ଯେତେ ଲୋକକେ ଜିନିଷ୍ ପତର୍ ଦେଇକରି ସପୋର୍ଟ କରିଥିଲି, ମୋର୍ ଟାଇମ୍ ଆସ୍ଲା, ମତେ କେନ୍ ମାନେ ଚୁଷା ହୁଆ ଆମୁଲ୍ ଗୁଟେ ବି ନାଇଁ ଦିଏ। ହେନ୍ତା ବି ଦିନ୍ ଆଏସି। କରଲା ଦେଖ, ଇଟା ଫଲିଛେ। ଇନର୍ କରଲା କିନି ଫଲିଛେ, ଫଲସି, ବାକି କେବେ ବି ମୁଇଁ ତୁଲିକରି ନାଇଁ ଖାଇପାରେ। ଭାବସି ଯାଏ କାଲକେ ତୁଲମି, ଆଏଜ୍ ସେଟା ସ୍ୱାହା ହେଇଯାଇସି ସେଟା। ଶନି ଖରାପ୍ ଇ ଜିନିଷ୍କେ ହିଁ କହେସନ୍। ଦେଖ, ମାନେ ହେତ୍କି ଦିନ୍ ହେଲା ଗ୍ୟାସ୍ ସରି ନାଇଁ ଥିଲା, ଆଏଜ୍କେ ଆଏଜ୍ ହିଁ ଗ୍ୟାସ୍ ସରବାର୍ ଥିଲା। ଯେନ୍ତା ମୁଇଁ ଭାତ୍ ଟିକେ ରାନ୍ଧିଛେଁ ଆର୍ ଅଣ୍ଡା ଟିକେ ଭାଜି କରି ବାହାର୍ କରିଛେଁ, ଇନ ତେଲ୍ ଟିକେ ବହୁତ୍ ହେଇଯାଇଥିଲା, ତ ତେଲ୍କେ ବି କାଢ଼ିଦେଲି ବୋଲ ତ। ହେତ୍କି ତେଲ୍ ଖାଇକରି କାଁ ମରବାର୍ ଅଛି କାଁ କହ? ଅଣ୍ଡା ଆରୁ ଚିକେନ୍ ଖାଇକେ ତ ଯାହା ବି ମରୁଛେଁ। ତ ତାପରେ କିନି ବଟା ମସଲା ଦେଇଦେନି, ତାପରେ ଇନ ଦେଇଦେନି ମୁଇଁ ହଲ୍ଦି ପାଉଡର୍। ସେତ୍କି ଭିତରେ କିନି କାଣା କହେମି, ହଲ୍ଦି ପାଉଡର୍ ଦେମି କାଣା, ଗ୍ୟାସ୍ ଗଲା ଗୋଲ୍ ଗୋଲ୍ ହେଇଯାଇଛେ। मेरे साथ ही ऐसा क्यों होता है जी, पता नहीं जी। ଗ୍ୟାସ୍ ଗୋଲ। ଭାବଲି କିନି ଜୁଏ ଧରାମି ବଲିକରି, ତାର୍ ପରେ ଇନ ପିଆଲ୍ ଦୁରା ଥିଲା, ତ ମୁଇଁ ଇଟାକେ ଜାଲି ଦେସି, ପହେଲା କଥା ହେଟା ଏ। ପରେ ଯାଇକରି ଜୁଏ ଧରାମି, ଆରୁ ଜୁଏ ଧରାବାର୍ ଲାଗି କାହିଁ ପଲେଇ ନାଇଁ ଯିବାର୍, ଶାଗ୍ ଟିକେ ଖାଲି ରାନ୍ଧିକରି ଖାଇବାର୍ ଅଛେ। ତ ସେତ୍କି ଭିତରେ ମୁଇଁ ଭାବଲି ଯେ ନାଇଁ, ଇଟାକେ ପହେଲା ଆଁଖି ଦେସି, ଆର୍ ଯଦି ମୁଇଁ ଇଛନ୍ ନାଇଁ ଆଁଖମି ବେଲେ କେତେବେଲେ ବି ଆଁଖି ନାଇଁ ପାରେ। ତ କୁକରା ମାନେ କୁଡ଼ି ଦେଉଛନ୍ କିନି, ହେଥିର୍ ଲାଗି। ଆର୍ ଇଟା କିନି ଯେନ୍ ଆମର୍ ଆୟୁ ଆର୍ ଅଂଶିକା ଧାନ୍ ଆନିଥିଲେ କୁଲଜି କରି, ତ ସେ ଧାନ୍ କେ ବିକି କରି 70 ଟଙ୍କା ତ ପାଏଲେ, ଲେକିନ୍ ସେଥିର୍ ଯେନ୍ ପିଆଲ୍ ଥିଲା, ସେ ପିଆଲ୍ କେ ତ ଫିକବାର୍ ପାସରି ହେଇ ଯାଇଛନ୍। ତ ମୁଇଁ କିନି ଇନ ଜଲେଇ ଦେନି, ଆର୍ ଜଲେଇ କରି କିନି ଇଟା ଫେର୍ ପହେଲା ତ ପୁଡ଼ି ଯିବା, ଆରୁ ତାର୍ ସାଙ୍ଗେ ସାଙ୍ଗେ କିନି ଗରମ୍ କେ ହେ ମାଏଟ୍ ଟା ବି ଶୁଖି ଯିବା। ତ ଇନ ମୁଇଁ ଟିକେ ଟିକେ ପେହେରେ ଦଉଥିଲି ମଝି ମଝି, ଯେନ୍ଟା କି ଇଟା ଶୁଖି ଯିବା। ସେତ୍କି ଭିତରେ କିନି ମତେ ସୋର୍ ଆସ୍ଲା, ହଁ, ଆମର୍ ଶଙ୍ଖ ଘରେ ବି ତ ଜୁଏ ଧରେଇଥିବେ। ତ ମୁଇଁ କାଁ ହେଲା ଯେ ଫେର୍ ମେହନତ୍ କରି କରି ଜୁଏ ଧରେଇ ଯିମି, ହେନ୍ତା ବି ତ ଗାଁ ଯିବାର୍ ଅଛେ। ତାପରେ କିନି ଇନ ବସିକରି ମୁଇଁ ମସ୍ତ ରାନ୍ଧୁଥିଲି। ଇଟା ଆମର୍ ଶଙ୍ଖ ଘର୍ ଚୁଲ୍ହିରେ, ସେ ଘରେ ରାନ୍ଧି ସାରଲା ବେଲକେ, ତ ମୁଇଁ ରାନ୍ଧି ସାରଲା ପରେ କିନି ଆମର୍ ନନୀର୍ ମା ବି ରାନ୍ଧଲେ। ଆର୍ ଇନ କିନି ମତେ, ହଁ, ଆମର୍ ବେଙ୍ଗଟି କିନି ମତେ କୁରି ଦଉଥିଲେ, ହଁ, ତ ସେ ଭିଡିଓ ନାଇଁ ନି ପାରଲି। ସୋ ଫ୍ରେଣ୍ଡସ୍, ଦୁଇଟା ପାର୍ସଲ୍ ଫାଇନାଲି ମତେ ରିସିଭ୍ ହେଲା ଗାଁ ଯିବାର ଆଗରୁ। ତ ମୁଇଁ ଆପଣମାନଙ୍କୁ ବି ଦେଖଉଛେଁ, କାଣା କାଣା ମଗେଇଛେଁ। ବହୁତ ଜରୁରୀ ଜିନିଷ୍ ଜାନୁଛ। ହେନ୍ତା କେନ୍ତା ହେବା, ପାର୍ସଲ୍ ମଗାମି, ମୁଇଁ ତମକେ ନାଇଁ ଦେଖାମି, ଖାଇଲାଟା ଜିରବା ବୋଲଛ। ଏ ଦେଖ, ଦୁଇଟା ମୁଇଁ ପାର୍ସଲ୍ ମଗେଇଛେଁ। ଇଟା କିନି ପପକର୍ନ ମଗେଇଛେଁ। ପପକର୍ନ ଭାଜ୍ମା, ପକେଟ୍ରେ ଭର୍ମା, ଆର୍ ନାଟ୍ ଦେଖି ଯିମା, ଲକ୍ଷ୍ମୀ ପୂଜା ନାଟ୍। ତ ଇଟା କେନ୍ତା ଅଛେ ଦେଖୁଁ। ଏକ୍ଚୁଆଲି ଭିଡିଓ ବନାବାର ପର୍ପସ୍ ଇଟା ଯେ, ଯଦି କିଛି ଖରାପ ଆସିଥିଲା, ଭିଡିଓ ସେଣ୍ଡ କରିକରି ମୁଇଁ ଫିର୍ ରିଟର୍ନ କରିପାରମି। ଇଟା ଅଧା କେଜି ପ୍ୟାକେଟ୍, ଯେନ୍ଟା କି ମତେ ସାୟଦ କେତେ ଟଙ୍କା ପଡ଼ିଥିଲା ରେ? କୁହା 499 ଲେଖା ହେଇଛେ ଖାଲି। କେତେ ଟଙ୍କା ପଡ଼ିଥିଲା? ଶହେ କେତେ ଗୁଟେ ପଡ଼ିଥିଲା ଇଟା। 122 କି କାଣା ଏନ୍ତା ଗୁଟେ ପଡ଼ିଥିଲା। ଓହୋ। ଏଇଟା ମଗେଇଛେ ରିଠା। ରିଠାରେ ବାଲ୍ ଛଡ଼ାଲେ ବାଲ୍ ସ୍ମୁଥ୍ ହେସି, ଆର୍ ରିଠାରେ ବାଲ୍ ଛଡ଼ାଲେ ମୁଡ଼ର୍ ମାନେ ଉବ୍ ବି ଯାଏସି। ଆର୍ ରିଠାରେ ବାଲ୍ ଛଡ଼ାଲେ ଆର୍ ବି କାଁ କାଁଟା ହେସି, ବାଲ୍ ବି ବଢ଼ସି ପରେ, ମୋଟା ବି ହେସି ପରେ, ମୋର୍ ମା କହୁଥିଲା, ହେଥିଲାଗି ମୁଇଁ ମଗେଇଛେଁ। ପୁରା ଫ୍ରେଶ୍ ରିଠା ଦେଖ, ପୁରା ଫ୍ରେଶ୍, କେତେ ବଢ଼ିଆ ଦିଶୁଛେ ଦେଖ। ଚାଟବାକେ ବେଲ୍ ନାଇଁ ମୁଇଁ। ତ ଇଟା କେନ୍ତା ମୁଡ଼୍ ଛଡ଼ାସନ୍ ଯେ ମୁଇଁ ନି ଜାନେ। ପହେଲା ମୁଇଁ ଭିଡିଓ ଦେଖ୍ମି, ତାର୍ ପରେ ଯିକରି ଛଡ଼ାମି। ଦୁରା ବାଗି ନାଇଁ କରି ଯିମି କେଁ, କାଲକେ ମୁଡ଼୍ ଛଡ଼ାମି ହେନ। ଇସ୍। ତ ଦୁଇଟା ପାର୍ସଲ୍ ବାସ୍ ମଗେଇଥିଲି, ତ ଆସ୍ଲା ଫାଇନାଲି। ଆସ୍ବା କେବେ ଗୁଟେ। ଆର୍ ବି ବହୁତ ସାରା ଜିନିଷ୍ ମଗେଇଛେଁ, ଆସ୍ବା ଧୀରେ ଧୀରେ। ଖୁଲିକରି ଦେଖବ ନେ, ମୁଇଁ ଗାଁ ଯାଇଥିଲେ କହିଦେଛେଁ ଆଗରୁ। ରଖିଦେଇଥିବ କଲେ କଲ୍। ଆର୍ ରଖଲ, ମୁଇଁ ଅନବକ୍ସିଂ ଭିଡିଓ କେନ୍ତା ବନାମି? ଦେଖ ପିଲେ, ଯଦି କିନି ଗୁଟେ ଟୁକିଲଟେ ମା ବନିଛେ, ତାକେ ଇ ସବୁ କାମ୍ ଆସ୍ବାର୍ ଜରୁରୀ ଅଛେ। ଦେଖ, ଫେସିଆଲ୍ କରବାରୁ ନେଇ କରି କିନି ଇ ଯେନ୍ ବାଲ୍ କାଟବାର୍ ତକ୍ କିନି ସବୁ ଜିନିଷ୍ ଆସ୍ବାର୍ ଅଛେ। ଆର୍ ମତେ କିଏ ଜାନି କେଁଥି ଲାଗି କିନି ମତେ ବିଲକୁଲ୍ ହି ଭଲ୍ ନାଇଁ ଲାଗେ। ହେଥର କିନି ସେଲୁନ୍ କେ ନେଇକରି ଅଂଶିକାର ବାଲ୍ କଟା ହେଲା, ତ ମତେ ବିଲକୁଲ୍ ହି ୱାନ୍ ପଏଣ୍ଟ ବି କିନି ଭଲ୍ ନାଇଁ ଲାଗିଥିଲା। ସେ ଲୋକଟା ଯଦି ଦେଖୁଥିଲେ କିନି ମାଫ୍ କରବ, ବାକି ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗିଥିଲା। ବାଲ୍ କିନି ପୁରା ଟେକି ହଉଥିଲା, ମତେ କିନି ଭିତର୍ ବାଟେ ମୁଡ଼ି ହଉଥିଲେ ଭଲ୍ ଲାଗ୍ସି, ତ ଟେକି ହଉଥିଲା। ତ ଇନ କିନି ମୁଇଁ କାଣା କରିଛେଁ, ଅଂଶିକାର ବାଲ୍ କେ ମୁଇଁ ହିଁ କାଟବାର୍ ଷ୍ଟାର୍ଟ କରିଛେଁ। ତ ଇନ ମୁଇଁ ଦେଖୁଁ ଫେର୍ କେନ୍ତା କାଟୁଛେଁ ଯେ, ଯଦି ଭଲ୍ ନାଇଁ ଲାଗିଥିଲେ ଫେର୍ ବି କହିଦେବ ଯେ ଭଲ୍ ଲାଗୁଛେ ବୋଲିକରି, କାରଣ ମୁଇଁ ତ ହେନ୍ତା ବି ମୋର୍ କାମ୍ ନାଇଁ ସେ ବୋଲ ତ, ଆମେ ତ କୁମ୍ଭାର୍ ଲୋକ୍, ଆମେ ଭଣା ପିଟବାର୍ କାମ୍ ଏ, ବାଲ୍ କାଟବାର୍ କାମ୍ ନାଇଁ ସେ ବୋଲ ତ। ତ ଇନ କିନି ମୁଇଁ ତାପରେ ପୁରା ଫୁଲ୍ ସ୍ପିଡ୍ ରେ ବାଲ୍ କାଟି ବସ୍ନି। ଆର୍ ଆଏଜ୍ କିନି ମୁଇଁ ମାନେ ଟିକେ ବି ଫୁରସତ୍ ନାଇଁ ନା, ଜାନିଛ କିନି, ଏନ୍ତା ବିଜି ଡେ ଟେ ଥିଲା ଯେ ନାଇଁ କହନା। ତାପରେ ସାମ୍ନା ବାଟର୍ ବାଲ୍ ଦୁଇ କେରା ବି ଆନିକରି କାଟି ଦେଇଛେଁ, ସୁନ୍ଦରୀ ଦିଶବା ବୋଲିକରି। ତ ବସ୍ ଇନ କେନ୍ତା ଲାଗୁଛେ ଦେଖ, ବାଲ୍ କାଟିଦେଲା ପରେ କହେବେ ଘାଏ ମତେ ଭଲସେ। ଜାନା, ଇ ବାଲ୍ କେ ଜରି ଗୁଟେ ଗଣ୍ଠା ରଖିଦିଥା। ନାଇଁ ଫିକ୍ମୁ, ନଦୀ ନି କରି। ନଦୀ ନି କରି ଫିକ୍ମୁ ନା। କେନ୍ତା? ହେନ୍ତା ତ ଆରୁ। ଘରେ ନାଇଁ ଫିକନ୍ ଗୋ ମା, ନଦୀ ନେ ମାର୍ ଉହଲେ ଦେମୁ। ହେଟା ମୁଇଁ ନି ଜାନେ। 11 ବଜାରୁ କିନି ଖାଇ ଖୁଆ ଦେଇକରି ମୁଇଁ ପୁରା ଫୁଲ୍ ଏନର୍ଜିରେ ଅଛେଁ। ଏବେକା ପେକିଂ କରମି, କାଣା କାଣା ପେକିଂ କରମି ଯେ କେଜାନି ଏ, ମାତର୍ ମୋର୍ ମୁଡ଼ରେ ଢୁକବାର୍ ନାଇଁ ନା ଯେ ମୁଇଁ ମାନେ କାଣା ନେମି, କାଣା ନାଇଁ ନିଏ, କାଣା ଭରମି, କାଣା ନାଇଁ। କାରଣ ଏବେ ପତେ ବି ମୁଇଁ କନଫର୍ମ ନାଇଁ ଯେ ପେକିଂ କେତେବେଲେ କରମି ବୋଲିକରି, ଜାନିଛ କି ନି? ଯିବାର୍ ତ ଛାଡ଼ି ଦିଅ କଥା ଏ। ତ ଇନ ଯେତେବେଲେ ମୁଇଁ ଗଡ଼ରେଜ୍ ଖୁଲସି, ପହେଲା ଜିନିଷଟା ମୋର୍ ମୁଡ଼ରେ ଢୁକସି ଯେ ମୁଇଁ ଶାଢ଼ୀ କେନ୍ଟା ନେମି, ହେଲା, ଡେଲି ୟୁଜ୍ ଲାଗି କେନ୍ଟା ନେମି କି ପିନ୍ଧବାର୍ ଲାଗି କେନ୍ଟା ନେମି, କାରଣ ମୋର୍ ପାଖେ ଗୁଟେ ହିଁ ନୂଆଟା ନାଇଁ ନା। କାରଣ ଇଟା ସବକର୍ ହିଁ ଦୁଃଖ ଏ। ଆରୁ ମୁଇଁ କିନି ଇଟା ଯେତେ ବି କୁଚା କୁଚି କରି କରି ଭଏର୍ ଦେଇଥିନି, ସବୁକେ ଫେର୍ ଏବେକା ହିଁ ଚହତି କରି ରଖମି। ମତେ କିନି ଗୁଟେ ଜିନିଷଟେ ଏନ୍ତା ମାନେ ହେଇଛେ ଯେ ମୁଇଁ କାଣା କହେମି, ଯଦି କିନି ବିଛା ବୁଛି ହେଇକରି କେନ୍ ଜିନିଷଟା ରହିଛେ ଆର୍ ମୋର୍ ନଜରରେ ପଡ଼ିଛେ ଆର୍ ସେଥି ମୋର୍ ହାତଟା ଲାଗିଛେ, ସେ ଜିନିଷକେ ଯେତେବେଲେ ତକ୍ ମୁଇଁ ଠିକ୍ ନାଇଁ କରମି, ସେତେବେଲେ ତକ୍ ମତେ ଶାନ୍ତି ନାଇଁ ମିଲେ। ତ ଇନ ସବୁ ବେଗ୍ ପତର୍ ଏଛନ୍ ହିଁ ବାହାର୍ କରବାର୍ ଅଛି, ମାନେ ଏଛନ୍ ହିଁ ବାହାର୍ କରବାର୍। ଯେତେବେଲକେ ମତେ ପେକିଂ କରବାର୍ ଲାଗି ଲେଟ୍ ହଉଛେ, ଗାଁ ଯିବାର୍ ଲାଗି ଲେଟ୍ ହଉଛେ, କପଡ଼ା ଲତା ଜୁଗରାବାର୍ ଲାଗି ଫେର୍ ମାନେ ଖୁଲିକିନା ଫେର୍ ମାଞ୍ଜବାର୍ ଅଛି ସେ ଆଡ଼କେ। ମୁଇଁ ସେତେ ଟାଇମ୍ ଭିତରେ କିନି ମାନେ ଇ ସବୁ ଶାଢ଼ୀ, କପଡ଼ା ଲତା ସବକେ ଫେର୍ ଚହତି କରି ରଖବାର୍ ଲାଗି ମୋର୍ ମନ୍ ବନେଇ ସାରିଛେ, ହେଲା। ତ ଇନ ମୁଇଁ ପହେଲା ତ ଶାଢ଼ୀ ମାନେ ଯେନ୍ ଯେନ୍ଟା ବି ବିଛା ବୁଛି ହେଇଥିଲା, ସେ ଚୁଡ଼ିକେ ପହେଲା ସାଇଡ୍ କରିଦେଲି। ତାପରେ ଯେନ୍ ଚୁଡ଼ି ରେକ୍ ନାଇଁ କେଁ, ସେନ ଫେର୍ ତିନ୍ ଚାର୍ଟା ଶାଢ଼ୀ ରଖ୍ସି, ତାର୍ ଉପରେ ଚୁଡ଼ିକେ ରଖିଦେମି। ତ ଇନ ମୁଇଁ ଗୁଟେ ଗୁଟେ କରି ସବୁ ବାହାର୍ କରୁଥିଲି। ଆର୍ ମୋର୍ ଡ୍ରେସ୍ ମାନେ କିନି ଯେନ୍ ଯେନ୍ଟା ବି ବାହାରେ ରହିଯାଇଛେ, ସେ ଡ୍ରେସ୍ ମାନକେ ବି ଫେର୍ ଅଲଗ୍ ସେ ଫେର୍ ଜୁଗରା ଜୁଗରି କରି ରଖିଦେମି। ଇଟା କିନି ବହୁତ ଜରୁରୀ ଜିନିଷ୍, ଆର୍ ଗାଁ ଯିବାର ଆଗରୁ କିନି ଇଟାକେ ନୁକେଇ କରି ଯିବାର ବହୁତ ଜରୁରୀ ଥିସି, ଖାସ୍ କରି ମୁନୁଷ୍ ମାନକର୍ନୁ। ପହେଲା କିନି ଶାଢ଼ୀ ଡିସାଇଡ୍ କରସି, ତାର୍ ପରେ ଯାଇକରି ଚୁଡ଼ି ଡିସାଇଡ୍ କରମି। କାରଣ ଯାହାର ପାଖେ ଦୁଇ ଖଣ୍ଡ ଶାଢ଼ୀ ଥିସି, ସେ ଲୋକ୍ ଜାନସି ଯେ ଟେନସନ୍ କିଛି ନା ଥାଏ, ଆର୍ ଯାହାର ପାଖେ 10ଟା ଥିସି, ସେ ହିଁ ଜାନସି ଟେନସନ୍ କେତେ ଥିସି। କାଣା ନି କରି ଯିମି ଆର୍ କାଣା ନାଇଁ, ମୁଇଁ ହେନ୍ତା ବେଲେ ତ କିଛି ବି ନି କରି ନାଇଁ ଯାତି। ବାକି କାଁ କରବ, ଆମର୍ ସେ ଝୁନୁ ବଲବାଟା ଗୁଟେ ଅଛି ଯେ ଖୁବ୍ ଗେଲ୍ ଦେସି। କାଣା ଆପଣମାନଙ୍କର ସାଙ୍ଗେ ବି ଏନ୍ତା ହେସି, ଯେନ୍ତା କି ମୋର୍ ସାଙ୍ଗେ ହଉଛେ? ଏବେ ହିଁ ରଖବାର୍ ଲାଗି ମନ୍ ବନସି, ମାନେ ଏବେ ହିଁ ବାହାରିବାର ଅଛି ତ ଏବେ ହିଁ ରଖ। ଚଏସ୍ରେ ତ 27 ପ୍ରକାର ଡ୍ରେସ୍ ଆଉ 27 ପ୍ରକାର ଶାଢ଼ୀ ମୁଇଁ ଚଏସ୍ କରି ସାରିଛେଁ। ତ ପତା ନାଇଁ, ଭାବୁଛେଁ ଇଟା ନେଇକରି ଯିମି ହଲଦିଆଟା, ତାପରେ ଫେର୍ ଭାବୁଛେଁ ଯେ ଇଟା ନେଇକରି ଯିମି, ତାପରେ ଫେର୍ ଭାବୁଛେଁ ଦୁଇଟା ଭିତରୁ କେନ୍ଟା ବି ନେଇନି, ସମ୍ବଲପୁରୀ କୁର୍ତ୍ତି ନେଇକରି ଯିମି। ଭାବୁଛେଁ ଶାଢ଼ୀ ନେଇକରି ଯାଏତି କେଁ, ଡେଲି ୟୁଜ୍ ଶାଢ଼ୀ। ଫିର୍ ଭାବୁଛେଁ ଶାଢ଼ୀ ଫିର୍ କିଏ ପିନ୍ଧେ? ଦୁଇଟା ଶାଢ଼ୀଟା ମୁଇଁ ଭାବିଛେଁ, ତ ଦେଖସି ଫିର୍ କାଣା କରମି ଯେ। ଆରୁ ଯେନ୍ ମାନେ ଇ ଶାଢ଼ୀ ଦେଖିଛେଁ, ମାନେ ଜାଗା ହେତ୍କି ନାଇଁ ହୁଏ ନା, ଯେତେ ଧରି କରି ମନ୍ ହଉଛି ଯେ ଇ ଶାଢ଼ୀ ବହୁତ କମ୍ ଥର ପିନ୍ଧିଛେଁ। ଏକ୍ଚୁଆଲି ମୋର୍ ପାଖେ ନୂଆ ଶାଢ଼ୀ ଗୁଟେ ବି ନାଇଁ ନା, ହେଥିର୍ ଲାଗି ମତେ ଇଚ୍ଛା ନାଇଁ ଲାଗେ। ଗୁଟେ ବି ଶାଢ଼ୀ ନାଇଁ ନା ମୋର୍ ପାଖେ। ଶାୟଦ ଇଟା ଦୁନିଆର ସବୁ ଟୁକେଲ୍ ଲୋକ ଟେନସନ୍ ଯେ ଗଡ଼ରେଜ୍ ଥି ଜାଗା ନାଇଁ, ଲେକିନ୍ ତାକର୍ ପାଖେ ଗୁଟେ ବି ନାଇଁ ଶାଢ଼ୀ ପିନ୍ଧବାର୍ ଲାଗି। ଇ ବେ କଥା କେ ନେଇକେ ଆୟୁ ଦିନ ଗୁଟେ ଥୁତନା ଥି ଖୋବ୍ ପିଟମି। ବେ ଯେନ୍ତା ଆର୍ ମୋର୍ କାନେ ନି ବାଜବାର ଅଛି। ଦେ ବେ ବଇଲୁ କେ ଯେ ଅଂଶୀ କେ। ଗା ହେଲେ କାଏଁ ଯେ ବଲବୁ? ମୁଇଁ କେବେ ଗା କି ବେ ବଲବାଟା ଶୁନଲୁ କେଁ? କେବେ ଗା ବଲଛେଁ? ଆଗା ଜାଗା ବଲସି କେଁ ମୁଇଁ ତତେ? ପହେଲା ସବୁ ଡ୍ରେସ୍ ମନକେ ଚହତି କରି ରଖିଦେଲି, ଦେବ୍ରଟା ଦେବ୍ର ବେଗ୍‌ରେ, ଆୟୁଟା ଆୟୁର୍ ବେଗ୍‌ରେ, ଅଂଶୀର ଅଂଶୀର୍ ବେଗ୍‌ରେ। ତାପରେ କେନ୍ କେନ୍ଟା ନେଇ କରି ଯିବାଟା ସେ ସବୁକେ କିନି ମୁଇଁ ବାହାର୍ କନି। ମୁଇଁ ଯେତେବେଲେ କିନି ଆୟୁ ଅଂଶିକାର ଲାଗି, ଆମେ କିନି ଦୁଇ ସାର୍‌ରେ ବି କାମ୍ ଚଲେଇ ଦଉଥିନୁ, ଲେକିନ୍ ଆୟୁ ଅଂଶିକାର ବେଗ୍‌କେ ଯେତେବେଲେ ବାହାର୍ କରସି କିନି ମତେ ଲାଗ୍ସି ମନକର ପାଖେ କିଛି କପଡ଼ା ହିଁ ନାଇଁ ନା, ମାନେ ଭାବସି। ସବୁ ଜିନିଷ୍‌କେ ସଜେଇ କରି ରଖବାର୍ କେତେ ଜରୁରୀ ଏ ଦେଖ। ମାନେ ଇ ଜାଗା ନାଇଁ ଧରୁଥିଲା, ସବୁ ଡବାକେ ପୁରା ଗୁଟେ ଜାଗାଥି ସେଟ୍ କରି ରଖିଦେଲି। ଇଟା ଶାଢ଼ୀ ମନକେ ସବୁ ଗୁଟେ ଜାଗାରେ ରଖିଦେଇଛେଁ। ଇଟା ସବୁ ଚୁଡ଼ି, ମୋର୍ ବେଗ୍ ଆରୁ ଯେନ୍ ଶାଢ଼ୀ ମାନେ ଅଛି। ତ ଫୁଲ୍ ଗଡ଼ରେଜ୍ କିଛି ଏବେ ଏନ୍ତା ଦିଶୁଛି, ନାହେଲେ ପୁରା ଯେନ୍ତା ଦିଶୁଥିଲା ଯେ କାଣା କହେବ। ଆର୍ ଇ ତଲକେ ତ ନାଇଁ ଦେଖଲେ ହିଁ ସମାନ କଥା ଏ। ଏବେ ମୁଇଁ ଇଟା ସକଲି ନାଇଁ ପାରେନା, କାରଣ ମୋର୍ ପାଖେ ଟାଇମ୍ ନାଇଁ ଏ। ପହେଲା କାନରଟା ଦୁଇଟା ଦେଖସି, କାନରଟା ବକ୍ସ ଫିର୍ ଇନ ରହେବା ମୋର। ଇନିକେ କାନର ବକ୍ସ ରହେଲେ ସରଲା। ଫାଇନାଲି ମୋର୍ ସରଲା ଆର୍ ସବୁ ଜିନିଷ୍ ମୁଇଁ ଇନ ବାହାର୍ କରି ସାରିଛେଁ। ତାର୍ ପରେ କିନି 1 ଘଣ୍ଟା ବସିକରି ତ ମୁଇଁ ଭାବଲି ଯେ ଚୁଡ଼ି କେନ୍ଟା ନେମି କରି। ଲାଷ୍ଟକେ କିନି ମୋର୍ ଆୟୁ ଆସିକରି ମତେ ହେଲ୍ପ କଲା ଯେ ଯେନ୍ ଚୁଡ଼ି ବି ଧର୍, ବାକି ସବୁ ଭଲ୍ ଦିଶୁଛେ ବୋଲିକରି। ତ ମୁଇଁ କିନି ପହେଲା ତ ଭାବଲି ଯେ କଥା କଲର୍‌ର ଚୁଡ଼ି ନେମି, ତାପରେ ଫିର୍ ଭାବଲି ଗୋଲ୍ଡେନ୍ କଲର୍‌ର ଚୁଡ଼ି ନେମି, ଫିର୍ ଭାବଲି ହ୍ୱାଇଟ୍ କଲର୍‌ର ଚୁଡ଼ି ନେମି। ମାନେ ଘରୁ ତ ପିନ୍ଧିକରି ଯାଏ ନାଇଁ, ହେନକେ ନେଇକରି ଖାଲି ପିନ୍ଧମି ଛନେ ଆର୍ ରଖିଦେମି ଛନେ। ମାନେ ସେଥିର୍ଲାଗି ଭାବୁଛେଁ କେତେ ଯେ ନାଇଁ କହନା। ତ କାଲିର୍ ଇଟା କିନି ଜାଣା ବି ମୁଇଁ ଘିନିଥିଲି, ସେ ସବୁ ଜିନିଷ୍, ସେ ଚୁଟକି, ମୁଦି, ଇଟା ସବୁ ବାହାରକେ ବାହାର କରିଛେଁ। ସବୁ ଗୁଟେ ଜାଗାରେ ଯଦି ରଖିଥିବ, ଗୋଲ୍ଡ ନେବାର୍ ବହୁତ ଜରୁରୀ ଅଛେ, ନାଇଁ ହେଲେ ଗୋଲ୍ଡ ନାଇଁ ହେଲେ ଫେର୍ ଗୁଏଲ୍ ଖାଇବାରେ, ସତ୍ କହିଲେ ହେବା। ତ ମତେ ହେନ୍ତା ବି କିନି ବେଶୀ ବିଶେଷ କିଛି କିନି ଏନ୍ତା ପିନ୍ଧବାର୍ ଲାଗି ଏତେ ଖାସ୍ ଟିକେ ଭଲ୍ ନାଇଁ ଲାଗେ। ତ ଏବେ ଲୋକର୍ ଦେଖା ସୁଖା ପିନ୍ଧସି, ଆର୍ ସମ୍ବଲପୁରୀ ଶାଢ଼ୀ ବି କିନି ଲୋକର୍ ଦେଖା ସୁଖା ପିନ୍ଧସି, ନାଇଁ ହେଲେ ମତେ ସମ୍ବଲପୁରୀ ଶାଢ଼ୀ ପ୍ରତି ବି ହେତେ କିଛି ମାନେ ବିଶେଷ କିଛି ଖାସ୍ ଏତେ ରୁଚି ନାଇଁ, ଆରୁ ଗୋଲ୍ଡ ଉପରେ ବି ହେନ୍ତା କିଛି ବିଶେଷ କିଛି ରୁଚି ନାଇଁ। ଆଘ ଯେତେବେଲେ ମୁଇଁ ଭିଡ଼ିଓ ନାଇଁ ବନଉଥିଲି କିନି, ସେତେବେଲେ ମୁଇଁ ତ ସମ୍ବଲପୁରୀ ଶାଢ଼ୀ ତ ମାନେ ଟୋଟାଲ୍ ପାସରିଛ, ଗୋଲ୍ଡ ବି କିନି ବାଇ ଚାନ୍ସ ପିନ୍ଧୁଥିନି, ମାନେ ମନ୍ ଲାଗଲେ ପିନ୍ଧୁଥିନି। ସେଟା ବି ବରାତି ଯିମି କି ହଲ୍ଦି ଖେଲ୍, ଏନ୍ତା ଜିନିଷ୍‌ରେ ତ ମୁଇଁ ଟୋଟାଲି ହିଁ ନାଇଁ ପିନ୍ଧୁଥିନି। ମାନେ ମତେ ଫେନ୍ସି ଉପରେ ହିଁ ଭଲ୍ ଲାଗୁଥିଲା। ଏବେ ବାକି ବିହା ଘରକେ ଯଦି ଯିବ, ତମେ ଫେନ୍ସି ଶାଢ଼ୀ ଗୁଟେ ପିନ୍ଧିକରି ଯିବନି, ତ ତମକେ ଲାଗ୍ବା ଯେ କିନି ତମେ ଗରିବ୍ ଏ, ଜାନିଛ କିନି? ଆର୍ ଯେନ୍ ଯେତେ ବର୍ଡରର ଶାଢ଼ୀ ପିନ୍ଧିଥିବା କିନି, ସେଟାକେ ଦେଖିଲେ ଲାଗ୍ବା ଯେ ଇ ସେତେ ଅମିର୍ ଏ, ମାନେ ହେତେ ଖାଇତି ପିଇତି ଘର୍ ବୋଲିକରି। ମାନେ ସମ୍ବଲପୁରୀ ଟ୍ରେଣ୍ଡ ହିଁ ହେନ୍ତା ଚାଲିଛେ ବୋ, କାଣା କହେବ କହ? ନିଜକେ ନିଜ୍ ଗରିବ୍ ଫିଲ୍ ହେବା ତମେ ଯଦି ଫେନ୍ସି ଶାଢ଼ୀଟେ ପିନ୍ଧିକରି ପଲେଇ ଯାଇଛ ବିହା ଘର୍ ବେଲେ। ତ ଏତ୍କି ଟାଇମ୍ ଭିତରେ କିନି ମାନେ ଇଟା ବି ହେବାର୍ ଥିଲା ଯେ ଆଏଜ୍‌ର ଦିନ୍ ହିଁ ଖରାପ୍ ଏ, ଜାନିଛ? ତ ମାନେ ଚେନ୍ ବି ଛିଡ଼ିଗଲା ବୋ, ଚେନ୍ ବି ଛିଡ଼ିଗଲା। ମାନେ ମୋର୍ ଜୀବନରେ ଆର୍ ସୁଖ୍ କେତେବେଲେ ଆସ୍ବା ବାଗି ଲାଗ୍ସି ଘାଏ ଘାଏ। ତ ବେଶୀ କିଛି କଥାବାର୍ତ୍ତା ନାଇଁ ହୁନା, ଇନ ମୋର୍ ପେକିଂ ସରିଗଲା। ଆରୁ ଫାଇନାଲି ତ ନେକ୍ସଟ ଭ୍ଲଗ୍‌ରେ ଦେଖା କରମି ଖୁବ୍ ଜଲ୍ଦି ସେ ଜଲ୍ଦି। ଇ ଭିଡ଼ିଓଟାକେ ମାନେ ଇନ ହିଁ ଦି ଏଣ୍ଡ କର୍ମା। ଆଉ ଖୁବ୍ ଜଲ୍ଦି କରି ଫିର୍ ଲାଇକ୍‌ଟେ ବି କରିଦେଇଥନ୍ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ବେଲେ। ତ ଇନ ସବୁ ଜିନିଷ୍ ଛୋଟ୍ ଛୋଟ୍ ଡବା ମନ୍ତି ଭରୁଥିନି, କ୍ରିମ୍, ପାଉଡର୍, ଇ ସବୁ ଜିନିଷ୍, କେନ୍ଥିର୍ ଲାଗି କି ବେଶୀ କିଛି ବୁହି ନେବାର୍ ଲାଗି ମତେ ବିଲକୁଲ୍ ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି। ଚୁଡ଼ି ମନକେ ଫେର୍ ଇନ ମୁଇଁ କିନି ରଖି ଦଉଥିନି କାଗଜ ଗୁରେ ଗୁରେ କରି। ଆର୍ ଇ ଛୋଟିଆ ବେଗ୍ ଯେନ୍ ନେକେ ଇଟାକେ ପଛଆଡ଼େ ହିଁ ଉଲେଇ ହେଇକରି ଯିମି। ଆରୁ ଆମର୍ ଗାଡ଼ିରେ ଯେତେବେଲେ ଆମେ ବସ୍ସୁ କିନି, ଲୋକ୍ ଭାବୁଥିବେ ଯେ ମାନେ ଇଟା ଗାଡ଼ି ଏ କି ଠେଲା ଗାଡ଼ି ଏ, ଏତ୍କି ସାମାନ୍ ସାଙ୍ଗେ ସାଙ୍ଗେ ଏତ୍କି ସାରା ଲୋକକେ ଧରଉଛେ କେନ୍ତା କରି, ଜାନିଛ କିନି? ମାନେ ମତେ ବି ହେନ୍ତା ଲାଗ୍ସି ଘାଏ ଘାଏ କିନି, ଲାଜ୍ ଲାଗ୍ସି ବୋ, ଏନ୍ତା ଫିଟ୍ ଫିଟିରେ ଗାଁ ଯିବାର୍ ଲାଗି। କେବେ କିନି ସ୍କୁଟି ଗାଡ଼ି ଗୁଟେ ହେଲେ ଘିନି ପକାତେ ବୋଲି। ତ ଆୟୁ ଅଂଶିକା ତାକର୍ ତାକର୍ କିନି ଦୁଇଟା କୁରି କୁରା ହେଇକରି ରେଡି ହେଇ ସାରଲେ ନା, ମଖା ଘଷା କରି କରି। ମୁଇଁ ବି ଯାଏସି ରେଡି ହେମି, ଫେର୍ ଗୁଟେ ଭିଡ଼ିଓରେ ଦେଖା କରମି ଖୁବ୍ ଜଲ୍ଦି ସେ ଜଲ୍ଦି। Bye bye, take care and good night.